Welcome to fail sir. ଦେଖ, ମୁଇଁ ଫେଲ୍ ସାର୍। ଆଜି ତମକେ ହେଲା, ଯେନ୍ଟାକି ଆମେ ଯେତେବେଲେ ଗୁଟେ ଇଂଲିଶ ପଢ଼ସୁଁ ହେଲା, ସେ ଇଂଲିଶ ପଢ଼ଲା ବେଲେ କେନ୍ତା କରସୁଁ କି ଆମେ ଗୁଟେ ୱାର୍ଡ଼କେ ହେଲା ଖୁବ୍ ମିଷ୍ଟେକ୍ କରସୁଁ ହେଲା। ସେନ୍ତା ଏକା ଯଦି ଆଜି ତମକେ ହେଲା କେ ଲେଟର୍ ବିଷୟରେ ଯେନ୍ଟା ମୁଇଁ ପଢ଼ାବି। ଦେଖ, ଇଂରାଜୀ ଭାଷାରେ କେ ଅକ୍ଷରର ଉଚ୍ଚାରଣ, ତାର ରୁଲ୍ ଏବଂ ଷ୍ଟ୍ରକ୍ଚର ହିସାବେ ମୁଇଁ ତମକେ ପଢ଼ାବି ହେଲା। ଏନ୍ତା କରି କେ ଗୁଟେ ଯେନ୍ ୱାର୍ଡ଼ ନେ କେ ଅଛି, ସେଟା ତମେ କେନ୍ତା କରି ଭୁଲ୍ ନି କରବ, ସେଟା ଏକା ମୁଇଁ ତମକେ ଭଲ୍ ଭାବରେ ବୁଝାବି। ଦେଖ, ଚାଲ ଷ୍ଟାର୍ଟ କର୍ମା ଭିଡ଼ିଓଟା। ଦେଖ, ତ ଦେଖ ହେଲା, କେଟା ବେଲେ ବେଲେ ଦେଖ କ ଉଚ୍ଚାରଣ ହୁଏ ଏବଂ ନ ଉଚ୍ଚାରଣ ମଧ୍ୟ ହୁଏ ଏବଂ କେଟା ବେଲେ ବେଲେ ସାଇଲେଣ୍ଟ ମଧ୍ୟ ରହିଥାଏ। ସେଟା ମୁଇଁ ତମକୁ ଭଲ୍ ଭାବରେ ବୁଝଉଛେ ହେଲା। ଇ ଭିଡ଼ିଓଟା ତମେ ଦେଖିଲେ ହେଲା, ଆର୍ କେ ୱାର୍ଡ଼ ନେ ଯେତେ ବି ୱାର୍ଡ଼ ଅଛେ କେ ନେ, ତ ସେଟା ତମେ ଭୁଲ୍ ନାଇଁ କର ନା ହେଲା। ତ ଚାଲ ଦେଖ, ଫାର୍ଷ୍ଟ ରୁଲ୍ ଦେଖ, ନମ୍ବର 1 ନେ ଦେଖ, କେ କେତେବେଲେ ପଢ଼ାଯାଏ ନାହିଁ, ସାଇଲେଣ୍ଟ କେତେବେଲେ କେ ରହେ ଏବଂ କେତେବେଲେ ନ ପଢ଼ାଯାଏ, ସେଟା ମୁଇଁ ତମକୁ ବୁଝଉଛେ। ଫାର୍ଷ୍ଟ ଦେଖ, ଯେତେବେଲେ ଗୋଟେ ୱାର୍ଡ଼ ଦେଖ, ଗୋଟେ ୱାର୍ଡ଼ ଆରମ୍ଭ ହେସି, ସେତେବେଲେ ହେଲା KN ଯଦି ଥିଲେ ପ୍ଲସ୍ KN ସହିତ ହେଲା ସ୍ୱରବର୍ଣ୍ଣ ଯେନ୍ଟାକି ଭାୱେଲ୍ A, E, I, O, U ଥାଏ, ତେବେ ତାହା କେ ଆଉ ଉଚ୍ଚାରଣ ହେବ ନାହିଁ, ସେଇଟା ନ ଉଚ୍ଚାରଣ ହେବ। ମନେ ରଖ ହେଲା, ଯେତେବେଲେ ଗୋଟେ ୱାର୍ଡ଼ ଆରମ୍ଭରେ KN ଅଛି ଏବଂ ଭାୱେଲ୍ ଅଛି, ତାହେଲେ ସେଟା ଆଉ କେ ଉଚ୍ଚାରଣ ହେବ ନାହିଁ, ନ ଉଚ୍ଚାରଣ ହେବ। ଏକ୍ଜାମ୍ପଲ୍ ଦେଖ, ଇ ପାଞ୍ଚଟା ୱାର୍ଡ଼କେ ଦେଖ, ଇ ପାଞ୍ଚଟା ୱାର୍ଡ଼ ଦେଖ, ନୋ, ନି, ନାଇଫ୍, ନାଇଟ୍, ନ। ଦେଖ, ଫାର୍ଷ୍ଟ ଗୋଟେ ୱାର୍ଡ଼ ଆରମ୍ଭରେ KN ଅଛି, ସେଟା ହେଲା କେ ସାଇଲେଣ୍ଟ ରହୁଛି ଦେଖ, ଏବଂ ତା ସହିତ ଭାୱେଲ୍ ମଧ୍ୟ ଅଛି ହେଲା, A, E, I, O, U ଅଛି ହେଲା, ସେଟା ଥିଲେ ଆଉ କେ ଆଉ ଉଚ୍ଚାରଣ ହେବ ନାହିଁ, ସେଟା ନ ଉଚ୍ଚାରଣ ହେବ, ମନେ ରଖିଥିବ। ଏବେ ଦେଖମା ନେକ୍ସଟ ନେ। ଦେଖ, କେ କୁ କେତେବେଲେ କ ପଢ଼ିବା। ଦେଖ, ଏଇଟା ଗୋଟେ ନିହାତି ତମେ ମନେ ରଖ। ଦେଖ, କେ କୁ ଦେଖ, ଉପରୋକ୍ତ ଦେଖ, ନମ୍ବର 1 ନେ ଦେଖିଲ, ରୁଲ୍ 1 ନେ ଦେଖିଲ କି KN ନିୟମକୁ ଛାଡ଼ି ବାକି ସବୁ ସ୍ଥାନରେ କେ ଉଚ୍ଚାରଣ ହୁଏ। ଯଦି ଫାର୍ଷ୍ଟ ଦେଖିଲ କି KN ରୁଲ୍କୁ ଛାଡ଼ି ବାକି ଯେତିକି ୱାର୍ଡ଼ ଅଛି ସବୁ ହେଲା କ ଉଚ୍ଚାରଣ ହୁଏ। ଦେଖ, ଗୋଟେ ଶବ୍ଦ ଆରମ୍ଭରେ ମଧ୍ୟ କ ଉଚ୍ଚାରଣ ଅଛି, ଯେନ୍ଟା କି କିଙ୍ଗ, କାଇଟ୍, କଙ୍ଗାରୁ। ଆଉ ଶବ୍ଦ ମଝିରେ ମଧ୍ୟ କେ ଥିଲେ ସେଟା ମଧ୍ୟ କ ଉଚ୍ଚାରଣ ହୁଏ, ମାର୍କେଟ, ମଙ୍କି। ଏବଂ ଶେଷରେ ଥିଲେ ମଧ୍ୟ ବୁକ୍, ମିଲ୍କ, ସେଟା ମଧ୍ୟ କ ଉଚ୍ଚାରଣ ହୁଏ। ଏହା ହେଲା KN rule ଛାଡ଼ିକରି ହେଲା ବାକି ଯେତେ ୱାର୍ଡ଼ ଅଛି ସବୁ କ ଉଚ୍ଚାରଣ ହୁଏ। ଏବେ ଦେଖମା ନେକ୍ସଟ। ନେକ୍ସଟ ଦେଖ ହେଲା, ଆଉ ଗୋଟେ ହେଲା ରୁଲ୍ 3। ଦେଖ ହେଲା, ଏ ରୁଲ୍ 3 ଦେଖ ହେଲା, C K ଏକାଠି ଥିଲେ ସେଟା ମଧ୍ୟ କ ଉଚ୍ଚାରଣ ହୁଏ। ଯେତେବେଳେ C ଆଉ K ଦୁଇଟି ଲେଟର୍ ଏକାଠି ଥିବେ, ସେତେବେଳେ କ ଉଚ୍ଚାରଣ ହୁଏ। ଦେଖ, ଯେମିତିକି ଏକ୍ଜାମ୍ପଲ୍ ନେ ଦେଖ ହେଲା ତିନିଟା ୱାର୍ଡ଼, ଯେମିତିକି C K ସଙ୍ଗରେ ଅଛି, ସେଟା ହେଲା ଡଗ୍, ଲକ୍ ଏବଂ ବ୍ଲାକ୍ ହେଲା। ମନେ ରଖ, C K ଥିଲେ ମଧ୍ୟ କ ଉଚ୍ଚାରଣ ହୁଏ। ତମର ଲାଗି ଗୋଟେ ସର୍ଟକଟ୍ ନେ ମୁଇଁ ଗୋଟେ ଟେବୁଲ୍ ବନେଇଛି ହେଲା, ଏ ଟେବୁଲ୍କେ ଭଲ ଭାବେ ଦେଖ ହେଲା, ଗୋଟେ ମନେ ରହିଯିବ ହେଲା। ଦେଖ, ସାଇଲେଣ୍ଟ ହେଲା, ସାଇଲେଣ୍ଟ କେ କେତେବେଳେ ରହେ ନା ଯେତେବେଳେ ହେଲା KN plus vowel A, E, I, O, U ଥିଲେ ହେଲା କେଟା ସାଇଲେଣ୍ଟ ରହେ, ସେଟା ଆଉ ନ ଉଚ୍ଚାରଣ ହୁଏ ହେଲା, ସେଟା ନ ଉଚ୍ଚାରଣ ହୁଏ, ଯେମିତିକି ନାଇଫ୍, ନୋ ହେଲା। ଦେଖ, ଆଉ ଗୋଟେ ପ୍ରୋନାଉନ୍ସ କେଟା କେତେବେଳେ ହେଲା ନା କ ଉଚ୍ଚାରଣ ହୁଏ ନା ଯେତେବେଳେ କି KN ରୁଲ୍କେ ଛାଡ଼ି କରି ଯେତେ ୱାର୍ଡ଼ ଅଛି ହେଲା, ଷ୍ଟାର୍ଟ ନେ ହଉ, ମଝିରେ ହଉ, ଶେଷରେ ହଉ, ସେଟା ଆଉ କ ଉଚ୍ଚାରଣ ହେବ ହେଲା, ଯେମିତି କିଙ୍ଗ, ବୁକ୍ ହେଲା। ଦେଖ, CK, CK ଦେଖ, CK ଶବ୍ଦ ଶେଷରେ ଥିଲେ ସେଟା ଆଉ କ ଉଚ୍ଚାରଣ ହେବ ହେଲା। CK ଶବ୍ଦ ଯଦି ଲାଷ୍ଟ ନେ ଅଛି ବୋଲେ, ଯେମିତିକି ଡଗ୍, ଲକ୍ ଅଛି, ସେଟା କ ଉଚ୍ଚାରଣ ହେବ। ଯଦି ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଫେଲ୍ ସାର୍କେ ଫୁଲ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବା ହେଲା, ନାଇଁ ଭୁଲବା ହେଲା। ତ thank you.